So hey guys, welcome back to my YouTube channel. କେନ୍ତା ଅଛ ସବେ? ହୋପ୍ କରୁଛେଁ ସବେ ଭଲ୍ ଥିବ। ଆଜିର ଭ୍ଲଗ୍ ଷ୍ଟାର୍ଟ ହଉଛେ ଆମର୍ ଘରୁ। ଦେଖି ପାରୁଥିବ ଆମର୍ ଘର୍। ସବୁବେଲେ ଘର୍ ଦେଖଉଛେଁ, ବଟ୍ ଆମର୍ ଘର୍ ଦେଖି ପାରୁଥିବ, ଏଟା ଛୋଟଟା ଗୁଟେ ନ ଡବଲ୍ କ୍ୱାର୍ଟର ଅଛେ। ଆଉ ଟିକେ ବ୍ୟାକଗ୍ରାଉଣ୍ଡ ନଏଜ୍ ହଉଛେ ବେଲେ ଟିକେ ଇଗ୍ନୋର କରବ ସେ ଜିନିଷ୍, କାଏଁ କି ମୋର୍ ଗୋଟେ ପଙ୍ଖା ଚାଲୁଛେ ଆଉ ସିଆଡ଼େ ମା ରାନ୍ଧୁଛନ୍। ତ ଆଜିର ଭ୍ଲଗ୍ ବେସିକାଲି ହଉଛେ କି କାଲି ଯେନ୍ତା କି ଆମେ ଯାଇଥିଲା ଜଗନ୍ନାଥ ଭଗବାନର ନରସିଂହ ଅବତାର ଦେଖବାର୍ ଲାଗି, ତ ଆଜି ବି ଯିମା ଆଉ ଗୁଟେ ଅବତାର ଦେଖବାର୍ ଲାଗି, ଆଉ ତମକୁ ମାନଙ୍କୁ ବି ଦେଖାମା। ତ ଚାଲ ବାହାରିମା। ଆଉ ଗୁଟେ କଥା, ଯଦି ମୋର୍ ଭ୍ଲଗ୍ରେ କି ମୋର୍ ଭିଡ଼ିଓରେ କିଛି ବି ଯଦି ମିଷ୍ଟେକ୍ ହଉଛେ, କିଛି ଗଲତି ହଉଛେ କି ମୁଇଁ କିଛି ଗଲତ ଜିନିଷଟେ କରୁଛେଁ କି ଦେଖଉଛେଁ, ତ ସେ ଜିନିଷଟା ତମେ ମତେ କମେଣ୍ଟରେ କହ, ଇଗ୍ନୋର ନାଇଁ ମାର। କାଏଁ କି ତମେ ଯଦି ମତେ କମେଣ୍ଟରେ କହବ ସେ ଜିନିଷଟା, ବେଲେ ମୁଇଁ ସୋର୍ ପାଇମି କି ହଁ, ଇ ଜିନିଷଟା ମୋର୍ ଦ୍ୱାରା ମିଷ୍ଟେକ୍ ହେଲା କି ମୋର୍ ଦ୍ୱାରା ଗଲତି ହେଲା ବୋଲିକରି। ଆଉ ସେ ଜିନିଷଟା ମୁଇଁ ଦୁବାରା ନାଇଁ କରେ, ଆଉ ସେ ଜିନିଷଟା ମୁଇଁ ସୁଧରାବାର୍ ଲାଗି ଟ୍ରାଏ କରମି। ଆଉ ତମେମାନେ ଯଦି ସେ ଜିନିଷକେ ଇଗ୍ନୋର କରବ ବେଲେ ମୁଇଁ କେନ୍ତା ସୋର୍ ପାଇମି କହ? ଆଉ ଏଟା ହଉଛେ ମୋର୍ ଭ୍ଲଗିଂ କ୍ୟାରିୟରର ମୋର୍ ଷ୍ଟାର୍ଟିଂ ଡେଜ୍, ବେଲେ ମୁଇଁ ବର୍ତ୍ତମାନ ଶିଖୁଛେଁ ଇ ଜିନିଷଟା, ଭ୍ଲଗିଂ କରବାଟା ମୁଇଁ ଶିଖୁଛେଁ। ତ ସେ ଜିନିଷରେ ମତେ ଟିକେ ହେଲ୍ପ କର ଆଉ ଟିକେ ସପୋର୍ଟ କର, ହେଲା। ଆଉ କିଛି ଦରକାର ନାଇଁ, ଖାଲି ମତେ ଏତେ ନା ସପୋର୍ଟ କର ଆଉ ଟିକେ ହେଲ୍ପ କର, ହେଲା। ଆଉ ଯେନ୍ ଜିନିଷଟା ଯଦି ମୋର୍ ଗଲତି ହଉଛେ, ବେଲେ ସେ ଜିନିଷଟା ପ୍ଲିଜ୍ କମେଣ୍ଟରେ କହ ମତେ। ତ ଚାଲ ବାହାରିମା ଏବେ, ଆମର୍ ସାଙ୍ଗ ବି ବାହାରକେ ଆସଲାନ, ତ ଚାଲ ବାହାରିମା ଆଉ ତମକୁ ବି ଯିମା ଆଉ ଦେଖାମା। ଚାଲ। ସେ ମହାନ ପୁରୁଷଟା ଆସଲେ ଆମର୍ ଘର୍ ସାମ୍ନାକେ ମତେ ପିକ୍ କରବାର୍ ଲାଗି। ଧନ୍ୟବାଦ ଭାଇ ଆସିଥିବାରୁ। ତ ଚାଲ ଏବେ ବାହାରିମା ଜଗନ୍ନାଥ ମନ୍ଦିର ଲାଗି ଆଉ ତମକୁ ବି ଦେଖାମା। ଚାଲ। 2000 years later. Show ବର୍ତ୍ତମାନ ଭାଇମାନେ, ମୁଇଁ ଇଟା ପହଞ୍ଚିନି ମାଉସୀ ମନ୍ଦିର ପାସ୍କେ, ଆଉ ଡାଇରେକ୍ଟ ଗନି ଜଗନ୍ନାଥ ଭଗବାନକେ ଦର୍ଶନ କରବାର୍ ଲାଗି, ହେଲା। ଆଜି ଯେନ୍ଟା କି ଭଗବାନ ହେଇଥିଲେ ଆମର୍ ବାମନ ଅବତାର, ବାମନ ଅବତାର ହେଇଥିଲେ ଆଜି ଜଗନ୍ନାଥ ଭଗବାନ। ଆଉ ମୁଇଁ କାଣା ବୋଲୁଥିଲି କି ଇଟାର ଆଗକେ ମୁଇଁ ଭଏସ୍ ଓଭର୍ ନାଇଁ କରେନ, ବାକି ତମେ ଇ ଜାଗାରେ ଯାହା ବି ସାଉଣ୍ଡ ହଉଥିଲା କି ଯାହା ବି ପବ୍ଲିକ୍ ରିଆକ୍ସନ୍ ଥିଲା, ସବୁ କିଛି ତମେ ଦେଖି ପକାଅ, ଶୁନି ପକାଅ। ହୋପ୍ କରୁଛେଁ ତମକୁ ଭଲ୍ ଲାଗବା। ଚାଲ ଏନ୍ଜୟ କର। 2000 years later. ବର୍ତ୍ତମାନ ଇଟା ଏବେ ଆମେ ମନ୍ଦିର ଦର୍ଶନ କରି କରି ଆସ୍ନୁ। ହୋପ୍ କରୁଛେଁ ତମକୁ ମାନଙ୍କୁ ଭିଡ଼ିଓ ଭଲ୍ ଲାଗ୍ବା, ଭଲ୍ ଏକା ଲାଗ୍ବା ନ। ବର୍ ଆଜି କାଣା କି ଜଗନ୍ନାଥ ଭଗବାନ ବାମନ ରୂପ ନେଇଥିଲେ। ଆଉ ଦେଖି ତ ପକେଇଥିବ ନ, ଦେଖି ପକାବ କାଣା, ଦେଖି ତ ପକେଇଥିବ ନା। ଆଉ ଇଟା ତ ଭିଡ଼ିଓର ଲାଷ୍ଟ ଏ, ଭଗବାନର ରୂପ ଦେଖି ପକେଇଥିବ। ଆଉ ଆଜି ଟିକେ କାଣା କି ବେଶୀ ଭିଡ଼ ଥିଲେ, ବେଶୀ ଭିଡ଼ ଥିଲେ ଯେ ମୁଇଁ ହେତେ ଖାସ୍ ଟିକେ ନାଇଁ ସୁଟିଂ କରିପାରନି। ଆଉ ସୁଟିଂ କଲି ଯେ ଏବେ ଟିକେ ହେତେ ଭଲସେ ନାଇଁ କରିପାରନି ସୁଟିଂ। ତ ହୋପ୍ କରୁଛେଁ ଭ୍ଲଗ୍ ଭଲ୍ ଲାଗିଥିବା। ମୁଇଁ ପୁରା ମୋର୍ 100% ଦଉଛେଁ ପୁରା ଭ୍ଲଗ୍ ବନାବାନେ, ପୁରା ମୁଇଁ ମୋର୍ ବେଷ୍ଟ ଦଉଛେଁ। ବଟ୍ କାଣା କି ଷ୍ଟାର୍ଟିଂ ଡେଜ୍ ଇଟା, ତ ଏତ୍କି ଟିକେ ବି ମିଷ୍ଟେକ୍ ହେବା ଏକା। ଆଉ ସେ ଜିନିଷଟା ତମେମାନେ ଟିକେ ମତେ ଦୟାକରି କମେଣ୍ଟରେ କହ ଆଉ ଜଣା। ସୋ ଚାଲ, ଆଜି ଲାଗି ଏତେ ନ, ହୋପ୍ କରୁଛେଁ ଭିଡ଼ିଓ ଭଲ୍ ଲାଗିଥିବା। ଡାଇରେକ୍ଟ ଭେଟ୍ ହେମା ନୂଆ ଭ୍ଲଗ୍ରେ। ବାଏ।